ଜୁହାର, ଜୟ ମା ଘଣ୍ଟେଶ୍ୱରୀ। ମୁଇଁ ସରିତା ମେହେର ଆପଣମାନକୁ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ ଚ୍ୟାନେଲ ମା ଘଣ୍ଟେଶ୍ୱରୀ ବସ୍ତ୍ରାଳୟକେ। ଆଜି ଆମେ ଆପଣମାନଙ୍କର ଲାଗି ବହୁତ ସୁନ୍ଦର ଲେଟେଷ୍ଟ କଲେକ୍ସନ ମାନେ ନେଇକିରି ଆସିଛୁଁ। ଆଜି ବଡ ବଡ ଶାଢୀ ମାନେ ନେଇକିରି ଆସିଛୁଁ। ଆଉ ସବୁ ଭିଡିଓରେ ତ ଆପଣମାନେ ଜାଣି ପାରୁଥିବେ କି ସାନ ଶାଢୀ, ମିଡିୟମ ରେଞ୍ଜର ଦେଖା ଯାଉଛେ। ଆଜି ଖାସ କରିକିରି ଖାଲି ବଡ ଶାଢୀ ମାନେ ନେଇକିରି ଆସିଛୁଁ। ଦେଖୁନ୍, ଆମର ପାଖେ ତ 700 ନୁ ନେଇକିରି 10,000 ତକ ଶାଢୀ ଅଛେ। ବିହାଘରିଆ ନେଇ ପାରବେ, ବେପାରୀ ମାନେ ବି ନେଇ ପାରବେ। ଆଉ 300 ବାଲା କଟନ ଶାଢୀ ବି ଅଛେ, 200 ବାଲା କଟନ ଶାଢୀ ବି ଅଛେ, ପେଚୱାର୍କ ଶାଢୀ ଅଛେ, ପାଟ ଶାଢୀ ଅଛେ। ଖାଲି ଆଜି ଆମେ ଆପଣମାନକୁ ଦେଖାମା ଖାଲି ବଡ ବଡ ଶାଢୀ ମାନେ। ଚାଲୁନ୍, ଆଜିର କଲେକ୍ସନ ମାନେ ଦେଖମା, ଆଜିର ରେଟ ଦେଖବେ, ବହୁତ ହି କମ ପ୍ରାଇସରେ ବହୁତ ସୁନ୍ଦର ସୁନ୍ଦର କଲେକ୍ସନ ମାନେ ନେଇକିରି ଆସିଛୁ। ଚାଲୁନ୍, ଆଜିର ଭିଡିଓକେ ଷ୍ଟାର୍ଟ କରମା। ଦେଖୁନ୍, ଆଜିର ଫାର୍ଷ୍ଟ କଲେକ୍ସନ କେତେ ସୁନ୍ଦର ଲାଗୁଛେ ଦେଖୁନ୍। ଡବଲ ଲହରୀରେ କେତେ ସୁନ୍ଦର କାମ ହେଇଛେ। ବ୍ଲୁ କଲରରେ ସ୍କାଏ କଲର କମ୍ବିନେସନ ଅଛେ। ଦେଖୁନ୍, ଫୁଲ ଆଞ୍ଚଲ ସାଇଡ କେତେ ସୁନ୍ଦର ଆଞ୍ଚଲ ହେଇଛେ, ବହୁତ ହି ସୁନ୍ଦର ଆଞ୍ଚଲ ହେଇଛେ। ଦେଖିଦେଲେ ଫୁଲ ଆଞ୍ଚଲର କାମ। ଦେଖୁନ୍, ତାର ବ୍ଲାଉଜ ପିସରେ ବି ଏନ୍ତା ଆସିଯିବା। ଦେଖିଦେଲେ ଫୁଲ ଆଞ୍ଚଲ ସାଇଡ, ତାର ଫୁଲ ବଡି ସାଇଡ ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଫୁଲ ବଡିରେ ବହୁତ ହି ସୁନ୍ଦର କାମ ହେଇଛେ। ମାତ୍ର 7500 ଟଙ୍କା। ଆଜିର ଭିଡିଓକେ ସ୍କିପ୍ ନାଇଁ କରୁନ୍, ଦେଖୁନ୍, ଲାଷ୍ଟ ତକ ଦେଖୁଥାଉନ୍। ଯାହାକୁ ବି ଯେନ୍ସିଟା ଦରକାର ଥିବା, ସାଙ୍ଗେ ସାଙ୍ଗେ ଅର୍ଡର କରବେ। ଦେଖୁନ୍ ଏଇ କଲେକ୍ସନ, ଦେଖୁନ୍ ଫୁଲ ଆଞ୍ଚଲ ସାଇଡ, କେତେ ସୁନ୍ଦର ଆଞ୍ଚଲ ଅଛି। ଦେଖୁନ୍, ଆର ଧଡ଼ି ଉପରେ ଅଛି। ଦେଖୁନ୍ ତାର ଫୁଲ ବ୍ଲାଉଜ ପିସ୍ ବି ଦେଖୁନ୍, ଦେଖିଦେଲେ ବ୍ଲାଉଜ ପିସ୍‌ର ବି କାମ, ଫୁଲ ବଡି ସାଇଡ ଦେଖୁନ୍, କେତେ ସୁନ୍ଦର କାମ ହେଇଛେ ଦେଖୁନ୍, ବହୁତ ହି ସୁନ୍ଦର କାମ ହେଇଛେ। ଇତାର ରେଟଟା ଆପଣ ଜାନବାରକେ ଚାହୁଁଛନ୍ ତ କମେଣ୍ଟ କରିକିରି ବତଉନ୍, ନାଇଲେ ମତେ ହ୍ୱାଟ୍ସଆପରେ ମେସେଜ କରୁନ୍, ତାର ରେଟଟା ମୁଇଁ କହିଦେମି। ନେକ୍ସଟ ଆଉ ଗୋଟେ କଲେକ୍ସନ ଦେଖୁନ୍। ଦେଖୁନ୍ ଇ କଲେକ୍ସନ କେତେ ବଢିଆ ଲାଗୁଛେ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ଡବଲ ବର୍ଡରରେ କେତେ ବଢିଆ କାମ ହେଇଛେ ଦେଖୁନ୍। ଫୁଲ ଆଞ୍ଚଲ ସାଇଡ କେତେ ସୁନ୍ଦର ଆଞ୍ଚଲ ଦେଖୁନ୍, ୱିଥ୍ ବ୍ଲାଉଜ ପିସ୍ ଅଲ୍ ଶାଢୀରେ ଆସିଯିବା। ଦେଖିଦେଲେ ଫୁଲ ଆଞ୍ଚଲର କାମ, ଫୁଲ ବଡି ସାଇଡ ଦେଖୁନ୍। ଦେଖୁନ୍, ଧଡ଼ିରେ କେନ୍ତା ସୂତାର ଦୁହି ସାଇଡରେ କାମ ହେଇଛେ, ବହୁତ ହି ବଢିଆ ଲାଗୁଛେ। ରାମା ଗ୍ରୀନ କଲେକ୍ସନରେ ମାତ୍ର 7500 ଟଙ୍କା। 7500ରେ କେତେ ସୁନ୍ଦର ସୁନ୍ଦର କଲେକ୍ସନ। ଦେଖୁନ୍ ଇ କଲେକ୍ସନ କେତେ ବଢିଆ ଲାଗୁଛେ ଦେଖୁନ୍, ବହୁତ ହି ବଢିଆ ଲାଗୁଛେ। ଦେଖୁନ୍, ଇ ଶାଢୀ ମାନେ ମୁଇଁ ବଡିରେ ୱେର କରିକି ଆପଣମାନଙ୍କୁ ଦେଖେଇଦେମି, କେତେ ସୁନ୍ଦର ଲାଗବା। ଦେଖୁନ୍, ଫୁଲ ଆଞ୍ଚଲ ସାଇଡ, ଆଠ ଧଡ଼ିରେ, ଛଅ ଧଡ଼ିରେ କେତେ ସୁନ୍ଦର ଲାଗୁଛେ ଦେଖୁନ୍। ଦେଖିଦେଲେ ଫୁଲ ଆଞ୍ଚଲର କାମ, ଫୁଲ ବଡି ସାଇଡ ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଇ ଶାଢୀଟା କୁଞ୍ଚ କଲେ କେତେ ସୁନ୍ଦର ଲୁକ୍ସ ଆସବା ଦେଖୁନ୍। ଯାହାକୁ ବି ଦରକାର ଥିବା, ସାଙ୍ଗେ ସାଙ୍ଗେ ଅର୍ଡର କରବେ। ଦେଖୁନ୍, କେତେ ବଢିଆ ଲାଗୁଛେ, ବହୁତ ହି ସୁନ୍ଦର ଲାଗୁଛେ। ମାତ୍ର 7000 ଟଙ୍କା। 7000ରେ କେତେ ସୁନ୍ଦର କଲେକ୍ସନ। ଦେଖୁନ୍ ଇ କଲେକ୍ସନ, ଡବଲ ଲହରୀରେ କେତେ ବଢିଆ କାମ ହେଇଛେ, ପ୍ଲସ୍ ଚେନ୍ ଡିଜାଇନ ହେଇଛେ। ଦେଖୁନ୍ ଫୁଲ ଆଞ୍ଚଲର କାମ, କେତେ ସୁନ୍ଦର ଆଞ୍ଚଲ ହେଇଛେ। ଦେଖିଲେ ଦେଖୁନ୍ ଆଞ୍ଚଲ ସାଇଡ, ଫୁଲ ବଡି ସାଇଡ ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଫୁଲ ବଡିର କାମ ଦେଖୁନ୍, କେତେ ସୁନ୍ଦର ଲାଗବା। ଇ ଶାଢୀଟା ବି ଦେଖୁନ୍, କୁଞ୍ଚ କଲେ କେତେ ସୁନ୍ଦର ଲାଗବା ଦେଖୁନ୍। ମାତ୍ର 7500 ଟଙ୍କା। 7500ରେ ଦେଖୁନ୍, କେତେ ବଢିଆ ଲାଗୁଛେ ଦେଖୁନ୍। ତାର ଲୁକ୍ସଟା ଦେଖୁନ୍, ଯାହାକୁ ବି ଦରକାର ଅଛି ସାଙ୍ଗେ ସାଙ୍ଗେ ଅର୍ଡର କରୁନ୍, ଟିକେ ବି କିଛି ନାଇଁ ଭାବୁନ୍। 7500ରେ କେତେ ସୁନ୍ଦର କଲେକ୍ସନ। ଦେଖୁନ୍ ଇ କଲେକ୍ସନ କେତେ ବଢିଆ ଲାଗୁଛେ ଦେଖୁନ୍। ଦେଖୁନ୍ ଫୁଲ ଆଞ୍ଚଲ ସାଇଡ, କେତେ ସୁନ୍ଦର ଆଞ୍ଚଲ ହେଇଛେ ଦେଖୁନ୍, ବହୁତ ହି ସୁନ୍ଦର ଆଞ୍ଚଲ ହେଇଛେ, ୱିଥ୍ ବ୍ଲାଉଜ ପିସ୍ ବି ଆସିବା। ଫୁଲ ବଡି ସାଇଡ ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ମାତ୍ର 6500 ଟଙ୍କା। 6500ରେ କେତେ ସୁନ୍ଦର କଲେକ୍ସନ। ଦେଖୁନ୍ ଇ କଲେକ୍ସନ କେତେ ବଢିଆ ଲାଗୁଛେ ଦେଖୁନ୍। ଦେଖୁନ୍ ଫୁଲ ଆଞ୍ଚଲ ସାଇଡ, ଫୁଲ ଆଞ୍ଚଲର କାମ ଦେଖୁନ୍, କେତେ ବଢିଆ କାମ ହେଇଛେ, ୱିଥ୍ ବ୍ଲାଉଜ ପିସ୍ ସବୁ ଶାଢୀରେ ଆସିବା। ଫୁଲ ବଡିର କାମ ଦେଖୁନ୍, ଫୁଲ ବଡିରେ ବି ଏଇଟା ବି କୁଞ୍ଚ କଲେ କେତେ ସୁନ୍ଦର ଲାଗବା ଦେଖୁନ୍। ଦେଖୁନ୍ କେତେ ବଢିଆ ଅଛି, ବହୁତ ହି ସୁନ୍ଦର ଲାଗୁଛେ, ବହୁତ ହି ବଢିଆ ଲାଗବା। ଯାହାକୁ ବି ଦରକାର ଅଛେ କଲେକ୍ସନ ମାନେ, ସାଙ୍ଗେ ସାଙ୍ଗେ ଅର୍ଡର କରୁନ୍। ମାତ୍ର 7000 ଟଙ୍କା। 7000ରେ କେତେ ସୁନ୍ଦର କଲେକ୍ସନ। ଦେଖୁନ୍ ଇ କଲେକ୍ସନ, ଡବଲ ବର୍ଡରରେ ମାଛ ଧଡ଼ିରେ ବ୍ଲୁ ଆଉ ରାମା ଗ୍ରୀନ କଲର କମ୍ବିନେସନରେ କେତେ ବଢିଆ ଲାଗୁଛେ ଦେଖୁନ୍। ଫୁଲ ଆଞ୍ଚଲ ସାଇଡ, କେତେ ସୁନ୍ଦର ଆଞ୍ଚଲ ଦେଖୁନ୍, ମୟୂରୀ କାମ ଦେଖୁନ୍, ଫୁଲ ଆଞ୍ଚଲର ମୟୂରୀ କାମ, ୱିଥ୍ ବ୍ଲାଉଜ ପିସ୍ ତ ଅଲ୍ ଶାଢୀରେ ଆସିଯିବା। ଦେଖିଦେଲେ ଫୁଲ ଆଞ୍ଚଲ ସାଇଡ, ଫୁଲ ବଡି ସାଇଡ ଦେଖୁନ୍। ଇ ଶାଢୀଟା ବି ଦେଖୁନ୍, କେତେ ସୁନ୍ଦର ଲାଗବା ଦେଖୁନ୍। ଆଜିର କଲେକ୍ସନ ମାନେ ଦେଖୁନ୍, ଯାହାକୁ ବି ଦରକାର ଅଛି ସାଙ୍ଗେ ସାଙ୍ଗେ ଅର୍ଡର କରୁନ୍। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଇ ଶାଢ଼ୀ ମାନେ ବଡିରେ ୱେର୍ କଲେ ହିଁ ଆପଣ ମାନେ ଜାନି ପାରବେ। ଆର୍ ଯାହାକୁ ବି ଦରକାର ଅଛି, ସାଙ୍ଗେ ସାଙ୍ଗେ ଅର୍ଡର କରୁନ୍, ମାତ୍ର 7500 ଟଙ୍କା। ଯାହାକୁ ଦରକାର ଅଛି, ସାଙ୍ଗେ ସାଙ୍ଗେ ଅର୍ଡର କରୁନ୍। ଯେନ୍ ମାନେ ବି ଅନଲାଇନ୍ ନେବେ ତ ସ୍କ୍ରିନଶଟ ନେଇକି ହ୍ୱାଟ୍ସଆପରେ ପଠାଉନ୍, ଯେନ୍ ମାନେ ଅଫଲାଇନ୍ ଆସୁଛନ୍ ତ ମୋବାଇଲ ନମ୍ବରରେ କଣ୍ଟାକ୍ଟ କରୁନ୍। ବହୁତ ହି ସୁନ୍ଦର ସୁନ୍ଦର କଲେକ୍ସନ ବହୁତ କମ୍ ପ୍ରାଇସରେ। ଆର୍ ଯେନ୍ ମାନେ ବି ଚ୍ୟାନେଲରେ ନୂଆ ଭିଡୁଛନ୍ ତ ଚ୍ୟାନେଲକେ ସବସ୍କ୍ରାଇବ କରିଦଉନ୍, ସବୁଆଡ଼େ ହିଁ ସେୟାର କରିଦଉନ୍। ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ ଦେଖୁନ୍, ବହୁତ ହି କମ୍ ପ୍ରାଇସରେ ବହୁତ ବଢ଼ିଆ ଲାଗ୍ବା। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ମାତ୍ର 7000 ଟଙ୍କା। 7000ରେ କେତେ ବଢ଼ିଆ କଲେକ୍ସନ ଦେଖୁନ୍। ଆଜିର କଲେକ୍ସନ ମାନେ ଦେଖୁନ୍, ଆଜିର କେତେ ସୁନ୍ଦର ସୁନ୍ଦର କଲେକ୍ସନ। ଆପଣମାନଙ୍କର ଡିମାଣ୍ଡ ଥିଲା କି ବଡ଼ ଶାଢ଼ୀ ଦେଖାବାର ଲାଗି, ଦେଖୁନ୍, ବଡ଼ ଶାଢ଼ୀ ହିଁ ନେଇକି ଆସିଛୁ। ଦେଖୁନ୍, ଫୁଲ୍ ଆଞ୍ଚଲ ସାଇଡ୍, ଦେଖିଦେବେ, ଫୁଲ୍ ଆଞ୍ଚଲର କାମ, ଫୁଲ୍ ବଡି ସାଇଡ୍, କେତେ ସୁନ୍ଦର କାମ ହେଇଛେ। ଇ ଶାଢ଼ୀ ମାନେ କୁଚ କଲେ ବହୁତ ହି ସୁନ୍ଦର ଲାଗବା ଦେଖୁନ୍। ଦେଖୁନ୍, ଏନ୍ତା ନାଇଁ କି ଆମର ପାଖେ କେନ୍ସି ରେଞ୍ଜର ନାଇଁନ, ସବୁ ରେଞ୍ଜର ଶାଢ଼ୀ ଅଛି। 700ରୁ ନେଇକରି 10,000 ତକ୍ ଅଛେ। ଆପଣ ମାନେ ଯେନ୍ସି ରେଞ୍ଜର କହେବେ, ଆରାମସେ ନେଇ ପାରବେ ଆପଣ। ପାଟ ଶାଢ଼ୀ ବି ଅଛେ, ଅରିଜିନାଲ ପାଟ, ମିକ୍ସ ପାଟ, ସବୁ ଶାଢ଼ୀ ଅଛେ। ତାର ରେଟଟା ହଉଛେ ମାତ୍ର 7000 ଟଙ୍କା। ୱିଥ୍ ବ୍ଲାଉଜ ପିସ୍ ତ ଅଲ୍ ଶାଢ଼ୀରେ ଆସିଯିବା। ଦେଖୁନ୍, ଦେଖୁନ୍, କେତେ ସୁନ୍ଦର ଆଞ୍ଚଲ ହେଇଛେ, ବହୁତ ହି ସୁନ୍ଦର ଆଞ୍ଚଲ ହେଇଛେ। ଏଥିରେ ଫୁଲ୍ ଆଞ୍ଚଲର କାମ, ଫୁଲ୍ ବଡି ସାଇଡ୍। କେତେ ସୁନ୍ଦର କାମ ହେଇଛେ, ମାତ୍ର 8000 ଟଙ୍କା। 8000ରେ କେତେ ସୁନ୍ଦର ଆଜିର କଲେକ୍ସନ ଦେଖୁନ୍, ମୁଇଁ କେତେ ସୁନ୍ଦର ଦେଖୁନ୍, ବଡିରେ ୱେର୍ କରିକରି ଆପଣମାନଙ୍କୁ ଦେଖେଇ ଦଉଛେଁ। ଆପଣମାନେ ଜାନି ପାରୁଥିବେ କି ନିଜେ ବଡିରେ ୱେର୍ କଲେ ଏତେ ସୁନ୍ଦର ଲାଗ୍ବା, ବହୁତ ହି ବଢ଼ିଆ ଲାଗ୍ବା। ମାତ୍ର 8000 ଟଙ୍କା। 8000ରେ କେତେ ସୁନ୍ଦର କଲେକ୍ସନ ଦେଖୁନ୍। ଇ କଲେକ୍ସନ ଚେନ୍ ଡିଜାଇନରେ ସପ୍ତା ପଟ, କେତେ ସୁନ୍ଦର କାମ ହେଇଛେ ଦେଖୁନ୍, ବହୁତ ହି ସୁନ୍ଦର କାମ ହେଇଛେ। ଦେଖିଦେବେ, ଫୁଲ୍ ଆଞ୍ଚଲ ସାଇଡ୍, ଫୁଲ୍ ବଡି ସାଇଡ୍ କେତେ ବଢ଼ିଆ କାମ ହେଇଛେ, ବହୁତ ହି ସୁନ୍ଦର କାମ ହେଇଛେ, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ବହୁତ ହି ବଢ଼ିଆ ଲାଗ୍ବା। ମାତ୍ର 8500 ଟଙ୍କା। 8500ରେ କେତେ ସୁନ୍ଦର ସୁନ୍ଦର କଲେକ୍ସନ ଦେଖୁନ୍। ଆଜିର କଲେକ୍ସନ ମାନେ ଦେଖୁନ୍, ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଫୁଲ୍ ଆଞ୍ଚଲ ସାଇଡ୍ ଦେଖିଦେବେ, ଫୁଲ୍ ଆଞ୍ଚଲର କାମ, ଫୁଲ୍ ବଡି ସାଇଡ୍ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ମାତ୍ର 7500 ଟଙ୍କା। 7500ରେ କେତେ ସୁନ୍ଦର କଲେକ୍ସନ। ଆଜିର କଲେକ୍ସନ ମାନେ ବି କେନ୍ତା ଲାଗଲା ଯେ ବହୁତ ସୁନ୍ଦର ସୁନ୍ଦର କମେଣ୍ଟ କରିକିରି ବତାବେ। ଦେଖୁନ୍, ଫୁଲ୍ ଆଞ୍ଚଲ ସାଇଡ୍, କେତେ ସୁନ୍ଦର ଆଞ୍ଚଲ, ବହୁତ କମ୍ ପ୍ରାଇସ୍ ଅଛି। ଆଜିର କଲେକ୍ସନ ମାନେ ଦେଖୁନ୍, ଫୁଲ୍ ବଡି ସାଇଡ୍ ଦେଖୁନ୍, ମାତ୍ର 7000 ଟଙ୍କା। 7000ରେ କେତେ ସୁନ୍ଦର କଲେକ୍ସନ ଦେଖୁନ୍। ଡବଲ ଲହରୀରେ କେତେ ବଢ଼ିଆ କଲେକ୍ସନ ଦେଖୁନ୍। ଏଇ କଲେକ୍ସନଟା ଯାହାକୁ ବି ଦରକାର ଅଛି, ସାଙ୍ଗେ ସାଙ୍ଗେ ଅର୍ଡର କରିବେ। ଦେଖୁନ୍, ଫୁଲ୍ ଆଞ୍ଚଲ ସାଇଡ୍, କେତେ ସୁନ୍ଦର ଆଞ୍ଚଲ ହେଇଛେ ଦେଖୁନ୍। ଦେଖିଦେଲେ ଫୁଲ୍ ଆଞ୍ଚଲର କାମ, ଫୁଲ୍ ବଡି ସାଇଡ୍ ଦେଖୁନ୍। ଇ ଶାଢ଼ୀଟା ବି ଦେଖୁନ୍, ବଡିରେ ୱେର୍ କଲେ ବହୁତ ହି ବଢ଼ିଆ ଲାଗ୍ବା। ଯାହାକୁ ଦରକାର ଅଛି, ଶାଢ଼ୀଟା ସାଙ୍ଗେ ସାଙ୍ଗେ ଅର୍ଡର କରିବେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ବହୁତ ହି ବଢ଼ିଆ ଲାଗୁଛେ। ମାତ୍ର 8500 ଟଙ୍କା। 8500ରେ କେତେ ସୁନ୍ଦର କଲେକ୍ସନ ଦେଖୁନ୍। ଦେଖୁନ୍, ଆଜିର ବଡ଼ ଶାଢ଼ୀ ଉପରେ କଲେକ୍ସନ ଦେଖୁନ୍। କପଡ଼ା କ୍ୱାଲିଟି ତ ବହୁତ ହି ବଢ଼ିଆ ଆସବା, ଲମ୍ବା ଚଉଡ଼ା ବି ବହୁତ ହି ବଢ଼ିଆ ଆସବା। କପଡ଼ା ଲମ୍ବା ଚଉଡ଼ାରେ କିଛି ବି କମ୍ପ୍ଲେନ୍ ନାଇଁନ। ଦେଖୁନ୍, ଦେଖିଦେଲେ ଫୁଲ୍ ଆଞ୍ଚଲର କାମ, ବଡିର କାମ ବି ଦେଖୁନ୍, ବହୁତ ହି ସୁନ୍ଦର କାମ। ମାତ୍ର 9000 ଟଙ୍କା। 9000ରେ କେତେ ସୁନ୍ଦର କଲେକ୍ସନ ଦେଖୁନ୍। ଇ କଲେକ୍ସନ ଫୁଲ୍ ଆଞ୍ଚଲ ସାଇଡ୍, କେତେ ସୁନ୍ଦର ଆଞ୍ଚଲ ହେଇଛେ ଦେଖୁନ୍। ଦେଖିଦେଲେ ଫୁଲ୍ ଆଞ୍ଚଲର କାମ ଦେଖୁନ୍, ଫୁଲ୍ ବଡି ସାଇଡ୍, ଡବଲ ବର୍ଡର ମଝିରେ କେତେ ସୁନ୍ଦର କାମ ହେଇଛେ ଦେଖୁନ୍, ବହୁତ ହି ସୁନ୍ଦର କାମ ହେଇଛେ। ମାତ୍ର 8000 ଟଙ୍କା। ଆଜିର କଲେକ୍ସନ ମାନେ ଦେଖୁନ୍, ଦେଖୁନ୍, ବହୁତଟେ କଲେକ୍ସନ ଅଛେ, ଜଲଦି ଜଲଦି ଦେଖମା। ଦେଖୁନ୍, ଦେଖୁନ୍, ଫୁଲ୍ ଆଞ୍ଚଲ ସାଇଡ୍, କେତେ ସୁନ୍ଦର କାମ ହେଇଛେ। ୱିଥ୍ ବ୍ଲାଉଜ ପିସ୍ ତ ଅଲ୍ ଶାଢ଼ୀରେ ଆସିବା। ଫୁଲ୍ ବଡି ସାଇଡ୍ ଦେଖୁନ୍, ମାତ୍ର 6500 ଟଙ୍କା। 6500ରେ କେତେ ସୁନ୍ଦର କଲେକ୍ସନ ଦେଖୁନ୍। ଇ କଲେକ୍ସନ ଦେଖୁନ୍, ଫୁଲ୍ ଆଞ୍ଚଲ ସାଇଡ୍, କେତେ ସୁନ୍ଦର ଆଞ୍ଚଲ ହେଇଛେ ଦେଖୁନ୍। ଦେଖିଦେବେ ଫୁଲ୍ ଆଞ୍ଚଲର କାମ, ଫୁଲ୍ ବଡି ସାଇଡ୍ ଦେଖୁନ୍, ମାଛ ଧଡ଼ିରେ କେତେ ସୁନ୍ଦର ଲାଗୁଛେ ଦେଖୁନ୍। ତାର ବ୍ଲାଉଜ ପିସ୍‌ର ବି ଡିଜାଇନଟା ଦେଖୁନ୍, କେତେ ବଢ଼ିଆ ହେଇଛେ ଦେଖୁନ୍। ବ୍ଲାଉଜ ପିସ୍‌ରେ ବହୁତ ହି ସୁନ୍ଦର ଆସବା ହାତ ସାଇଡ୍‌ରେ। ମାତ୍ର 6500 ଟଙ୍କା। 6500ରେ କଲେକ୍ସନଟା ଆସିଯିବା। ଆଜିର କଲେକ୍ସନ ମାନେ ଦେଖୁନ୍, ଦେଖୁନ୍, ଇ କଲେକ୍ସନ କେତେ ବଢ଼ିଆ ଲାଗୁଛେ ଦେଖୁନ୍। ଫୁଲ୍ ଆଞ୍ଚଲ ସାଇଡ୍ ଦେଖିଦେଲେ, ଫୁଲ୍ ଆଞ୍ଚଲର କାମ, ଫୁଲ୍ ବଡି ସାଇଡ୍ ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ମାତ୍ର 8500 ଟଙ୍କା। ଦେଖୁନ୍ ଇ କଲେକ୍ସନ, ଆଜିର କଲେକ୍ସନ ମାନେ ଦେଖୁନ୍, ଯାହାକୁ ବି ଦରକାର ଥିବା ସାଙ୍ଗେ ସାଙ୍ଗେ ଅର୍ଡର କରିବେ। ଦେଖୁନ୍ ଫୁଲ୍ ଆଞ୍ଚଲ ସାଇଡ୍, କେତେ ସୁନ୍ଦର ଆଞ୍ଚଲ ହେଇଛେ। ଦେଖୁନ୍ ଫୁଲ୍ ବଡି ସାଇଡ୍, କେତେ ସୁନ୍ଦର କାମ ହେଇଛେ। ମାତ୍ର 8500 ଟଙ୍କା। 8500ରେ କେତେ ସୁନ୍ଦର କାମ ହେଇଛେ। ଦେଖୁନ୍ ଫୁଲ୍ ଆଞ୍ଚଲ ସାଇଡ୍, କେତେ ସୁନ୍ଦର ଆଞ୍ଚଲ ହେଇଛେ, ବହୁତ ହି ସୁନ୍ଦର ଆଞ୍ଚଲ ହେଇଛେ। ଫୁଲ୍ ବଡି ସାଇଡ୍ ଦେଖୁନ୍, କେତେ ବଢ଼ିଆ କାମ ହେଇଛେ, ମାତ୍ର 7000 ଟଙ୍କା। ଆଜିର କଲେକ୍ସନ ମାନେ ଦେଖୁନ୍, ଦେଖୁନ୍ ଇ କଲେକ୍ସନ କେତେ ବଢ଼ିଆ ଲାଗୁଛେ। ଦେଖୁନ୍ ଫୁଲ୍ ଆଞ୍ଚଲ ସାଇଡ୍, କଲର କମ୍ବିନେସନ ବି ବହୁତ ହି ବଢ଼ିଆ ଲାଗୁଛେ। ଦେଖିଦେଲେ ଫୁଲ୍ ଆଞ୍ଚଲର କାମ, ଫୁଲ୍ ବଡି ସାଇଡ୍ ଦେଖୁନ୍, କେତେ ବଢ଼ିଆ ଲାଗୁଛେ, ମାତ୍ର 8500 ଟଙ୍କା। ଆଜିର କଲେକ୍ସନ ଦେଖୁନ୍, ରେଟ୍ ଦେଖୁନ୍, ଦେଖୁନ୍ ଇ କଲେକ୍ସନ କେତେ ବଢ଼ିଆ ଲାଗୁଛେ। ଦେଖୁନ୍ ଫୁଲ୍ ଆଞ୍ଚଲ ସାଇଡ୍, କେତେ ସୁନ୍ଦର ଆଞ୍ଚଲ ହେଇଛେ। ଦେଖିଦେଲେ ଫୁଲ୍ ଆଞ୍ଚଲର କାମ, ଫୁଲ୍ ବଡି ସାଇଡ୍ ଦେଖୁନ୍, ଫୁଲ୍ ବଡି ସାଇଡ୍, ବହୁତ ହି ସୁନ୍ଦର କାମ ହେଇଛେ, ମାତ୍ର 7000 ଟଙ୍କା। 7000ରେ କେତେ ସୁନ୍ଦର କଲେକ୍ସନ। ଦେଖୁନ୍ ଇ କଲେକ୍ସନ, ଆଜିର କଲେକ୍ସନ ମାନେ ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ, ବହୁତ ହି କମ ପ୍ରାଇସରେ ବହୁତ ସୁନ୍ଦର ସୁନ୍ଦର କଲେକ୍ସନ। ଦେଖୁନ୍ ଫୁଲ୍ ବଡି ସାଇଡ୍, ମାତ୍ର 8000 ଟଙ୍କା। 8000ରେ କେତେ ସୁନ୍ଦର ସୁନ୍ଦର କଲେକ୍ସନ। ଦେଖୁନ୍ ଇ କଲେକ୍ସନ, ଡବଲ ବର୍ଡରରେ କେତେ ବଢ଼ିଆ ଲାଗୁଛେ ଦେଖୁନ୍। ଦେଖୁନ୍ ଫୁଲ୍ ଆଞ୍ଚଲ ସାଇଡ୍, କେତେ ସୁନ୍ଦର ଆଞ୍ଚଲ ହେଇଛେ ଦେଖୁନ୍, ଫୁଲ୍ ବଡି ସାଇଡ୍, ମାତ୍ର 7500 ଟଙ୍କା। ଲାଷ୍ଟ ଦୁଇଟା କଲେକ୍ସନ ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ ଅଛେ। ଯାହାକୁ ବି ଦରକାର ଥିବା ସାଙ୍ଗେ ସାଙ୍ଗେ ଅର୍ଡର କରିବେ। ଦେଖୁନ୍ ଫୁଲ୍ ଆଞ୍ଚଲର କାମ, କେତେ ସୁନ୍ଦର ଆଞ୍ଚଲ ହେଇଛେ। ଦେଖିଦେଲେ ଫୁଲ୍ ଆଞ୍ଚଲ ସାଇଡ୍, ଫୁଲ୍ ବଡି ସାଇଡ୍ ଦେଖୁନ୍, କେତେ ବଢ଼ିଆ କାମ ହେଇଛେ। ମାତ୍ର 8000 ଟଙ୍କା। 8000ରେ କେତେ ବଢ଼ିଆ କଲେକ୍ସନ। ଦେଖୁନ୍ ଇ କଲେକ୍ସନ, ରାମା ଗ୍ରୀନରେ କେତେ ବଢ଼ିଆ ଲାଗୁଛେ ଦେଖୁନ୍। ଦେଖୁନ୍ ଫୁଲ୍ ଆଞ୍ଚଲ ସାଇଡ୍, କେତେ ସୁନ୍ଦର ଆଞ୍ଚଲ ହେଇଛେ ଦେଖୁନ୍। ଦେଖିଦେଲେ ଫୁଲ୍ ଆଞ୍ଚଲର କାମ, ଲାଷ୍ଟ କଲେକ୍ସନ, ଫୁଲ୍ ବଡି ସାଇଡ୍ ଦେଖୁନ୍। ବହୁତ ହି ସୁନ୍ଦର କଲେକ୍ସନ, ମାତ୍ର 8000 ଟଙ୍କା। 8000ରେ କେତେ ସୁନ୍ଦର ସୁନ୍ଦର କଲେକ୍ସନ ଦେଖୁନ୍। ଆମର୍ ପାଖେ ତ ସବୁ ରେଞ୍ଜର କଲେକ୍ସନ ମାନେ ଅଛେ। ପାଟ ଶାଢ଼ୀ ଅଛେ, ପିଚୁଆର ଶାଢ଼ୀ ବି ଅଛେ, କଟନ ଶାଢ଼ୀ ବି ଅଛେ, ଧୋତି ଗାମଛା ସବୁ ଅଛେ। କଟନ ଶାଢ଼ୀ 200ରୁ ଆରମ୍ଭ ହେଇକରି ଆପଣମାନଙ୍କୁ 500, 700 ତକ୍ ମିଲି ପାରବା। ଆଉ ସମ୍ବଲପୁରୀ ଶାଢ଼ୀ 700ରୁ ନେଇକରି 10,000 ତକ୍ ମିଲି ପାରବା। ପାଟ ଶାଢ଼ୀ ବି ମିଲି ପାରବା। ଆପଣମାନେ ବିହାଘରିଆ, ବେପାର ଲାଗି, ବରଘର ଲାଗି ଆରାମସେ ଇନୁ ସବୁ କଲେକ୍ସନ ମାନେ ପାଇଯିବେ। କିଛି ବି କେନ୍ସି ଆଡ଼େ ବି ଯିବାର୍କେ ନାଇଁ ପଡ଼େ ଆପଣମାନଙ୍କୁ। ଆଉ ଆଜିର ଭିଡିଓରେ ଆପଣମାନଙ୍କୁ ଯେନ୍ସିଟା ବି ପସନ୍ଦ ଲାଗୁଥିବା ତ ଅନଲାଇନ ଅର୍ଡର କରବାର୍କେ ଚାହୁଁଛନ୍ ତ ସ୍କ୍ରିନସଟ୍ ନେଇକି ହ୍ୱାଟ୍ସଆପରେ ପଠାବେ। ଆଉ ଅଫଲାଇନ ଯେନ୍ମାନେ ଆସବାର୍କେ ଚାହୁଁଛନ୍ ତ ମୋବାଇଲ ନମ୍ବରରେ କଣ୍ଟାକ୍ଟ କରିକିରି ଆସବେ। ଆଜିର ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ବହୁତ ସୁନ୍ଦର ସୁନ୍ଦର କମେଣ୍ଟ କରିକିରି ବତାବେ। ଯଦି ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ କରବାର୍କେ ନାଇଁ ଭୁଲବେ। ନେକ୍ସଟ ଭିଡିଓରେ ଫେର୍ ନୂଆ ନୂଆ କଲେକ୍ସନ ମାନେ ନେଇକିରି ଆସମା। ରହୁଛେଁ, ଜୁହାର, ଜୟ ମା ଘଣ୍ଟେଶ୍ୱରୀ।